ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ମୁଇଁ ନି, ଏତେବେଲେ କହେଲି ଯେନ୍ ଖାଇପି କରି ମୁଇଁ ରେଷ୍ଟ କରସି କହେଲି, ଉଠଲି, ତାରପରେ 5, ମାନେ ଅଧା ଘଣ୍ଟା ନି ଶୁଇ ମୋର୍ ସାଙ୍ଗ ଗୁଟେ ଫୋନ କଲା କହୁନ୍, ତ ମୁଇଁ କଥା ହେଲି ତାର୍ ସାଙ୍ଗେ। ତ ଇନର୍ ନୁହେଁ, ଖଡ଼ଗପୁରର ସେଟା। ତ ମୁଇଁ ତାର୍ ସାଙ୍ଗେ କଥା ହେଲି ପାଖାପାଖି ଘଣ୍ଟେ। ତାରପରେ ମୁଇଁ ରାନ୍ଧବା ଥିଲା, ମୋର୍ ଆଉ ଗୁଟେ ଚ୍ୟାନେଲ ଫେର୍ ଅଛେ ନା ଆମର୍, ତ ସେଥିର୍ଲାଗି ବି ମତେ ଭିଡିଓ ବନାବାର ଲାଗ୍ସି। ତ ଇଟିଂ ଚ୍ୟାନେଲ ଲାଗି ମୁଇଁ ଖାଇବାରଟା ବନାଲି। ତ ଆଜି ମାନେ ପହିଲା ଫାଷ୍ଟରୁ ଗୁଟେ ଭିଡିଓ ଛଡ଼ା ହେଇଛି, ଆଉ ଏଇଟା ସେକେଣ୍ଡ ଭିଡିଓ କରମୁ। ଏଇଟା ନୂଆ ଚ୍ୟାନେଲ କହୁନ୍ ତ, ବେଶୀ ଦିନ ନୁହେଁ ହୁଏ, ତ ସେଥିର୍ଲାଗି ବୋଲିକରି ସେ ଚ୍ୟାନେଲକେ ମତେ ଟିକେ ବେଶୀ ପ୍ରାୟୋରିଟି ଦେବାର ଲାଗି ପଡୁଛେ। କାଁ ହେଲେ କି ସେଥି ସବସ୍କ୍ରାଇବର ବହୁତ ଜଲ୍ଦି ବଢୁଛନ୍, ଇଥି ନି ବଢବାର, ସତ୍ କଥା କହେଲେ। ତ ମାନେ ଇଥି ବଢୁଛନ୍ ଯେ 100 ବି ନି, ହଁ, ତ କାଣା କହେମି କହୁନ୍, ଆପଣମାନେ ତ ଦେଖୁଛନ୍। ତ ସେଥିର୍ଲାଗି ବୋଲି ତ ସେଟା ଥିଲା କଥା। ମୁଇଁ ସେଥିର୍ଲାଗି ଖାଇବାରଟା ବନେଇ ସାରଲି ଏଛିନିକା, ଆଉ ଗାଧି ପକାଲି। ଗାଧି ସାରି କରି ଦେଖି ପାରୁଥିବେ ମୁଇଁ ସନ୍ଧ୍ୟା ବି ଦେଇ ଦେଇଛେଁ। ତ ସନ୍ଧ୍ୟା ଦେଇ ସାରଲି, ଆଉ ଏଛିନି ମୋବାଇଲ ବି ଚାର୍ଜ ବସେଇଥିଲି, ଚାର୍ଜ ନି ଥାଇ କହୁନ୍ ତ ମୋର୍ ସାଙ୍ଗ ସାଙ୍ଗେ କଥା ଲାଗି ସାରଲି। ଆଉ ତ ସେଟା ଥିଲା କଥା। ଆଉ ଏଛିନିକା ମୁଇଁ ଗାଧି ବୁଡ଼ି ସାରଲି, ସନ୍ଧ୍ୟା ବି ଦେଇ ସାରଲି, ଆଉ ଆପଣମାନଙ୍କର ସାଙ୍ଗେ ଦେଖଉଛେଁ ଆମେ କାଣା ବନେଇଛେଁ କାଣା ନିଟା ଆପଣମାନଙ୍କର ସାଙ୍ଗେ, ଇ ଭିଡିଓରେ ନାଇଁ ହେଲେ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା। ତ ମୁଇଁ କହି ନି ପାରେ, ଇ ଏଛିନିକା ଯେନ୍ ଭିଡିଓଟା ବନଉଛେଁ, ଇ ଭିଡିଓ ଥି ଦେବି କି ନାଇଁ ହେଲେ ଆର ଭିଡିଓ ଥି ଦେବି, କହି ନି ପାରେ। ତ ସେଟା ଥିଲା କଥା। ତ ଚାଲୁନ୍ ଫେର୍ ପରେ ମୁଇଁ କଥା ହଉଛେଁ। ଇନ ଯାତ୍ରା ହଉଛି କିନ୍ତୁ ମତେ ମାନେ ନି ନେବାର ଦେଖେଇ, ସତ୍ କହୁଛେଁ, ବହୁତ ପାଖେ ଯାତ୍ରା ହଉଛି। ତ ଚଲବା, ନି ନେଲେ ବି କିଛି କଥା ନି। ତ ଚାଲୁନ୍ ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ପରେ କଥା ହଉଛେଁ, କାଁ କହେବି। ତ ଫ୍ରେଣ୍ଡସ୍, ଇଟା ଆମେ ସନ୍ଧ୍ୟା ଟାଇମ୍ରେ କାହିଁ ଯାଉଛୁଁ। ସକାଲେ ତ ବାର୍ଥଡେ ସରଲା, ଆପଣମାନେ ଦେଖିଥିବେ। ତ ଇଟା ସନ୍ଧ୍ୟା ଟାଇମ୍ରେ ଆମେ ଫେର୍ କାହିଁ ବାହାରଲୁଁ, ଆପଣମାନେ ଭାବୁଥିବେ କି ନାଇଁ, ଇଟା ଫେର୍ କାହିଁ ବାହାରଲେ କହିକରି। ତ ଇଟା ଫେର୍ ନାନୀ ଫୋନ୍ କଲେ ଆଉ ଆସ, ଇଠାନ ଗୁଟେ ବମ୍ବେ ସିନେମା ହଲ୍ ଅଛେ, ତ ସେଠାନେ କେଫେ ବି ଅଛେ କହ ତ। ତ ବମ୍ବେ କେଫେ ନିକେ ଆସ କହିକରି କହେଲେ, ତ ସେଥିର୍ଲାଗି ଫେର୍ ଘାଏ ଗଲୁଁ ଆମେ ସନ୍ଧ୍ୟା ଟାଇମ୍ରେ ଫୋନ୍ କଲେ ବେଲେ। ତ ମୁଇଁ ବେଶୀ ବେଶୀ ମାନେ ଭିଡିଓ ନି କରି କହୁନ୍ ତ, ଯେନ୍ଟା ଟିକେ ଟିକେ କ୍ଲିପ୍ କରିଛେଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇଟା ଦେଖିପାରୁଥିବେ, ଇଠାନେ ଯାତ୍ରା ହଉଛି, ମାନେ ଇଟା ସବୁ ଗଲି ଗଲି ଥି ପୁରା ଯାତ୍ରା ହଉଛି। ଏଛିନିକା ସୋଲାପୁରୀ ମାତା ପୂଜା ଯେନ୍ ହେଇଛେ, ଆପଣମାନକେ ସେଟା ନେକ୍ସଟ ଭିଡିଓରେ ଦେଖବାର୍ ଲାଗି ମିଲବା, ଦେଖବେ ଆପଣମାନେ। ତ ଇଟା ମାନେ ଅଧା ଅଧା କରି, ମାନେ ଦୁଇ ଦିନର ଭିଡିଓ କଣ୍ଟିନ୍ୟୁ କରିଛେଁ କହୁନ୍ ତ, ଅଧା ଅଧା କରି କରି। ତ ସେଟା ଥିଲା କଥା। ଆଉ ଇଟା ଏଛିନିକା ଆମେ ଯାଉଛୁଁ ବେଲେ ମୁଇଁ ଟିକେ ଟିକେ ଇଟା ଖାଲି ସେୟାର କରିଦେଇଥିସି, ରାସ୍ତାରେ ଯିବାରଟା ଭାବଲି ଆଉ ଇଟା କରିଦେଇଛେଁ କହୁନ୍ ତ। ଏଛିନିକା ଆମେ ଇଟା ପହଞ୍ଚି ଯିମୁ, ଆଉ ଟିକେ ଅଛେ ଜଗନ୍ନାଥ ମନ୍ଦିର। ତ ଦେଖିପାରୁଥିବେ ମନ୍ଦିର ଇଟା ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଛେଁ କହୁନ୍ ତ। ତ ସେଟା ଥିଲା କଥା। ଆଉ ଏଛିନି ଆଉ ଟିକେ, ମାନେ ଆଉ 2 ମିନିଟ୍ ଲାଗ୍ବା ଇଠାନୁ ଯେନ୍ ବମ୍ବେ କେଫେ ଅଛେ ସେଠାନକେ କହ ତ। ତ ସକାଲେ ତ ଇଟା ଦେଖିପାରୁଥିବେ ଜଗନ୍ନାଥ ମନ୍ଦିରର ଏଣ୍ଟ୍ରାନ୍ସଟା, ସକାଲେ ବେଲି ତ ଆପଣମାନେ ଦେଖିଥିବେ, ମୋର୍ ସେ ଗଲା ଭିଡିଓରେ ଆପଣମାନେ ଦେଖିଥିବେ। ତ ଇଟା ଆମେ ଯାଉଛୁଁ ଏଛିନିକା, ତ ସେଠାନକେ ଯାଏସୁଁ। ଆଉ ଦେଖଉଛେଁ, ଆପଣମାନେ ଭିଡିଓଟା କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ତ ଆମର୍ ଚ୍ୟାନେଲ୍କେ ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଇ ରାସ୍ତାରେ ଗଲେ ବେଶୀ ଜଲ୍ଦି ପାଖେ ପଡ଼ବା। ତ ସେଥିର୍ଲାଗି ଆମେ ଇ ରାସ୍ତାରେ ଯାଉଛୁଁ, ମାର୍କେଟ ରାସ୍ତାରେ ନି ଯାଉଁ। ତ ମାର୍କେଟ ରାସ୍ତାରେ କାଣା ଯିମୁ କହେନୁ, ଏଇଟା ଦେଖିପାରୁଥିବେ ବମ୍ବେ କେଫେ ନିକେ। ଇଟା ବମ୍ବେ, ଆମେ ଇଠାନେ ଖାଲି ଆମେ ସଭେ ନଥିଲୁ, ଇଟା ସେ ନାନୀ ଆନ୍ ଦେଖିପାରୁଥିବେ ଠିଆ ହଉଥିଲେ, ମୁଇଁ ଭିଡିଓ କରୁଛେଁ କହିକରି କହେଲି ବେଲେ, ସେନ ହଁ ଭିଡିଓ କରୁଛ କହିକରି କହେଲେ। ସେମାନେ ଭାବୁଥିଲେ ଫଟୋ କରୁଛନ୍ କହି କହୁନ୍ ତ, କିନ୍ତୁ ମୁଁ ଭିଡିଓ କରୁଥିଲି। ତ ଇଟା ଦେଖେଇ ଦଉଛେଁ ଆପଣମାନଙ୍କୁ ସବୁ। ଆଉ ଇନ ଏତେ ଫଟୋ, ଏତେ ଫଟୋ, ଏତେ ସାରା ମଜା ମସ୍ତି ହେଲା କି ନି, ମାନେ ଆପଣମାନେ ବିଶ୍ୱାସ ନି କରବେ, ବହୁତ ମଜା ମସ୍ତି। ଇଠାନେ ସମସ୍ତେ, ଇଟା ସମସ୍ତେ ବହୁତ ଭଲ୍, ବହୁତ କେତେ ସୁନ୍ଦର, ପୁରା ମିକ୍ସିଂ, ଜାନିଛ ତ, ପୁରା ବହୁତ ଭଲ୍ ଲାଗ୍ସି ମତେ, ସମସ୍ତଙ୍କୁ ବହୁତ ଭଲ୍ ଲାଗଲା କହୁନ୍ ତ। ଏତେ ହସି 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 ପେଟ୍ ପୁରା ଅଥା। ତ ଆମେ ଏଛିନି ଯିମୁ ଘରକେ, ଘରକେ ନି ଯାଉଁ, ଇଟା ବସିଛୁଁ ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଉଛେଁ କହୁନ୍ ତ। ତ ଇଟା ଦେଖିପାରୁଥିବେ, ସେମାନଙ୍କର ଦୋସା ଆସିଗଲା। ଇନ ଛୁଆମାନଙ୍କରଟା ନିହା ଆସେ, ଆମର ମାନଙ୍କରଟା ନିହା ଆସେ କହୁନ୍ ତ। ଆମେ କେତେ 18 ଲୋକ୍ କେତେ ଥିଲୁଁ ବାଗିର୍ ଲାଗୁଛେ। ତ ଛୁଆମାନେ ସଭେ। ତ ଫ୍ରେଣ୍ଡସ୍, ଆମେ ଇଟା ଯାଇଥିଲୁ ଫେର୍ ଘେ, ନାନୀ ଫୋନ୍ କଲେ, ସଡନ୍ ବାହାରି କରି ପଲାଲି, ମୁଇଁ ଆଉ କିଛି ବି ଭିଡିଓ ନି କରି। ତ ସେଟା ଥିଲା କଥା। ଆଉ ଏଛିନିକା ଆମେ ଆସ୍ନୁ ନ କହୁନ୍ ତ, ଆସ୍ନୁ ଆଉ ମାନେ ମୁଇଁ ଯିବାର ଖାଲି ଟିକେ ଭିଡିଓ କରିଦେଇଛେଁ, ଆସ୍ବାର କିଛି ବି ଭିଡିଓ ନି କରି। ସେନ ଯେନ୍ଟା ଟିକେ ଟିକେ ଆପଣମାନଙ୍କୁ ସେୟାର କରିଛେଁ, ଆଉ ଆସ୍ବାର ବେଲେ କିଛି ବି ଭିଡିଓ ନି କରି। ତ ସେଟା ଥିଲା କଥା। ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଚାଲୁନ୍, ଗୁଡ୍ ନାଇଟ୍। ଦେଖା କର୍ମା ଫିର୍ ଗୁଟେ ନ୍ୟୁ ଭ୍ଲଗ ଭିଡିଓରେ। ଟାଟା। Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ବୁଧବାର, ତ ଆଜି ବୁଧବାର ଦିନ ଚାଲୁନ୍ ଭିଡିଓଟା ଷ୍ଟାର୍ଟ କରିଦେମା। ଆଉ କାଁ କହେସନ୍ କି ବୁଧବାର ଇଟା ଦେଖିବା ସେଇ କପଡ଼ା ଲତା ଅଛି, ସବୁ ଧୋଇବାର ଅଛି। କାରଣ ଶାଢ଼ୀଟା ଆଉ ଡ୍ରେସ୍ ସାରେ ଅଛି, ବେଶୀ ନିନ କହୁନ୍ ତ, ବେଗଟା ଅଛି ବୋଲି ବେଶୀ ସେଟା ମାନେ ବେଶୀ ଅଛି ବାକି ଦିଶଛେ, ତ ସେଟା ଥିଲା କଥା। ଆଉ ଆଜି ସକାଲୁ ଝାଡୁ ପୋଛା ବର୍ତନ ସବୁ ସାରି କରି ଏଛନିକା ଭାତ ବସେଇ ଦେଇଛେଁ, ଆଉ ନି, ମାଛ ବି ଆନିଛନ୍, ରାନ୍ଧମି ତ ସବୁ ଆପଣମାନଙ୍କର ସାଙ୍ଗେ ଦେଖାମି, ସେୟାର କରମି। ତ ଆମର ସେ ଆଉ ଗୁଟେ ଚ୍ୟାନେଲ ଲାଗି କହୁନ୍ ତ, ଆର ଚ୍ୟାନେଲ ଲାଗି ମାନେ ବେଶୀ ଟିକେ ଏଛନି ମେହନତ କରବାର ଲାଗବା, କାଏଁ କି ସେ ଚ୍ୟାନେଲରେ ଭଲ୍ ଭ୍ୟୁ ଯାଉଛେ, ସବସ୍କ୍ରାଇବର ବି ଭଲ୍ ବଢୁଛନ୍। ଇ ଚ୍ୟାନେଲରେ ବେଶୀ ନି ବଢବା। ତ ଇ ଚ୍ୟାନେଲକେ ବି ଦିନକ ଗୁଟେ ଲେଖା ଯେନ୍ତା ଭିଡିଓ ଦଉଛେଁ, ସବୁବେଲେ ଦେମି ହେନ୍ତା, କିନ୍ତୁ ସେଟାକେ ଟିକେ ବେଶୀ ସେଟା ଲାଗବା, ଯେନ୍ତା ମୁଇଁ ପଛର ଭିଡିଓରେ ବି କହିଥିଲି ଇଟା। ତ ଏଇଟା ମୋର ରନ୍ଧା ଘରର ଦେଖୁଥିବେ, ଖୁରିଗିନା ଷ୍ଟାଣ୍ଡଟା ଦିଶୁଛେ। ତ ମୁଇଁ କାଣା ଖାଉଛେଁ, ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖାଉଛେଁ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। କାଲକା କହିଥିଲି ମୁଇଁ ଆମର ଆଡ଼େ ପାଗ୍ କେନ୍ତା କରୁଛେ ଦେଖାମି ବୋଲି, କିନ୍ତୁ ଭୁଲି ଗଲି, ନି ଦେଖାଲି। ତ ମୁଇଁ କାଣା ନାସ୍ତା କରୁଛେଁ ଦେଖାମି, ଆଉ ନାସ୍ତା କରି ସାରିଲା ପରେ ମୁଇଁ ଆପଣମାନଙ୍କୁ ଦେଖାମି ଆମର ଆଡ଼େ ପାଗ୍ କାଲ୍ ଯେନ୍ତା କରିଥିଲା, ଆଜ୍ ବି ହେନ୍ତା କରୁଛେ। ତ ଆଜ୍ ଦେଖେଇଦେମି, ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ତ ଭିଡିଓ ଥି କଣ୍ଟିନ୍ୟୁ ହେଇଥାଉନ୍, ଜାନି ପାରବେ ସବୁ। ତ ଚାଲୁନ୍, ପରେ କଥା ହଉଛେଁ, ମୁଇଁ ନାସ୍ତା କାଣା କରୁଛେଁ ଆପଣମାନଙ୍କୁ ସେୟାର କରୁଛେଁ। ତ ଇଟା ନେକ୍ସଟ ଡେ ଦିନ ସକାଲେ ଇଟଲି ଆନିଥିଲି ମୁଇଁ ତାକର୍ ଲାଗି, ଆଉ ତାକର୍ ଲାଗି ଆନିଦେଇଥିଲି ଚକେଲ କହୁନ୍ ତ, ଇଠାନେ ଆଠଲୁ କହେସନ୍, ମୁଇଁ ମୋର୍ ଲାଗି ଆନିଥିଲି ଇଟଲି। ତ ଇଟା ଦୁଇ ଦିନର ଭିଡିଓ ସାଙ୍ଗେ କଣ୍ଟିନ୍ୟୁ କରୁଛେଁ। ତ ଆପଣମାନଙ୍କୁ କେନ୍ତା ଲାଗ୍ସି ଆପଣମାନେ କମେଣ୍ଟ କରି ନିଶ୍ଚୟ କହେବେ। ଆଉ ଇଟା ଦେଖିପାରୁଥିବେ ଆମର୍ ସାଇଡ୍ ଦି ପାଗ୍ କରିଛେ, ଏନ୍ତା ପାଗ୍ ହେଲାନ, ଇଟା 3 ଦିନ ହେଲାନ ଏନ୍ତା ପାଗ୍ କରିଛେ, କିନ୍ତୁ ଗରମ ଏତେ ଲାଗୁଛେ କାଣା କହେମି। ତ ମୁଇଁ ମୋର୍ ଇଟିଂ ଚ୍ୟାନେଲ୍ ଲାଗି କାଣା ବନଉଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଆପଣମାନେ ଦେଖୁନ୍। ଇଟା ଅଣ୍ଡା ବନଉଛେଁ କହୁନ୍ ତ, ଚାରିଟା ଅଣ୍ଡା ତରକାରୀ କରୁଛେଁ। ତ ଅଣ୍ଡା ମାନକେ ଭାଜି ଦଉଛେଁ ତେଲ୍ ଥି। ତାର୍ ପରେ ଆଉ ଆପଣମାନଙ୍କର ସାଇଡ୍ରେ କେତେ ଗରମ ଲାଗୁଛେ କି ଇଟା ଦେଖି ପାରୁଥିବେ, ମାଛ୍ ମୁଡ୍ ଆଉ ଇଟା ବାଟା ମାଛ୍ ଆଉ ମାଛ୍ ମୁଡ୍, ରୁହି ମାଛ୍ର ମୁଡ୍ ଆଉ ଭାତ୍ ଆଉ ଅଣ୍ଡା କରି ଇଟା କରମୁ କହୁନ୍। ତ ଫ୍ରେଣ୍ଡସ୍, ଏଛନି ଟାଇମ୍ ହେଲାନ 12 ବଜିକରି 10 ମିନିଟ୍, ଆଉ ମୁଇଁ ଏଛନି ଆମର ଇଟିଂ ଚ୍ୟାନେଲ୍ ଭିଡିଓ ଲାଗି କାଣା କାଣା ବନେଇଛେଁ ତ ଆପଣମାନେ ଦେଖିଲେ। ଏଛନି ଅଣ୍ଡାକେ ଭାଜୁଛେଁ, ତରକାରୀ ବନେଇଦେଲେ ବାସ୍ ଅଣ୍ଡା ତରକାରୀ ହେଇଗଲା। ଆଉ ଏଛନିକା କିଛି କାମ ନିନ, ତ ସେଟା ବନେଇ ସାରିଲେ ମୋର୍ ହଜବେଣ୍ଡ ଗାଧବେ, ତାରପରେ ଆମେ ଇଟିଂ ଚ୍ୟାନେଲ୍ ଭିଡିଓ କରମୁ। ତ ଟାଇମ୍ ହେଇଯିବା 12:30, 1 ବଜେ କରମୁ କହୁନ୍ ତ। ତ ସେଟା ତ ମୁଇଁ ଆପଣମାନଙ୍କୁ ଦେଖେଇ ନି ପାରେଁ, ସେଟା ଆପଣମାନେ ମୋର୍ ଆର ଚ୍ୟାନେଲ୍ରେ ଯାଇକରି ଦେଖିପାରବେ। ତ ମୋର୍ ଆର ଚ୍ୟାନେଲ୍ର ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ରେ ନାହେଲେ କମେଣ୍ଟରେ ଦେଇଦେବି, ତ ଆପଣମାନେ ଯାଇକରି ଦେଖିବେ। ତ ସେଟା ଥିଲା କଥା। ଆଉ ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ୍ କରିକରି ନିଶ୍ଚୟ ଯିବ, ସବସ୍କ୍ରାଇବ୍ ନି କରିକରି ଯିବନି। ତ ଚାଲୁନ୍, ପରେ ଫେର୍ ମୁଇଁ କଥା ହଉଛେଁ, ମୁଇଁ ଇଟା ବନାସି। ଆଉ ଦେଖିପାରୁଥିବେ ମୋର୍ ଗ୍ୟାସ୍ର ଅବସ୍ଥା ପୁରା ଆଉ ନିନ, ଆଜକା ବେଲହୁକା ପହଞ୍ଚମି। ତ ଚାଲୁନ୍, ପରେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନିକା ଟାଇମ୍ ହେଲାନ 6:40 ହେଲାନ। ଆଉ ଇଠାନେ ଆମେ ଯେନ୍ ମାତା ପୂଜା ହଉଛେ, ମେଲା ଲାଗିଛେ, ମୁଇଁ ଆପଣମାନଙ୍କୁ କହୁଥିଲି ନା, ବହୁତ ଦିନ ହେଲାନ, ବହୁତ ଦିନ ନି, 4-5 ଦିନ ହେଇଗଲାନ। ହେଲେ ମାନେ ଗଲା ଗୁରୁବାର ଦିନରୁ ଲାଗିଛେ କହୁନ୍ ତ, ତ ଆଜ୍ ବୁଧବାର ହେଲାନ, ରବିବାର ଦିନରେ ମା ଉଠବେ। ତ 9 ଦିନ ହେସି। ତ ଆଜ୍ କେତେ, 7 ହେଇଗଲାନ, 8, 9, 9 ଦିନ କି କେତେ ଦିନ ହେସି ମୁଇଁ କ୍ଲିୟର ନି ଜାନି କହୁନ୍। ସମସ୍ତେ କହୁଛନ୍ ରବିବାର ଦିନେ ଉଠବେ ମା କହିକରି। ତ ହେନ ମେଲା ଲାଗିଛେ, ତ ଆମେ ଯାଉଛୁଁ, ଏଛନିକା ଯିମୁ। ମୁଇଁ ଯାଉଛେଁ, ରେଡି ହେଇଯାଏସି, ସନ୍ଧ୍ୟା ଦେବି, ରେଡି ହେଲା ପରେ ତାରପରେ ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ। ତ ଫେର୍ ମେଲା ହେନେ ଗଲେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ଆପଣମାନେ ଜୁଡ଼ି ହେଇକରି ରହିଥାଉନ୍ ଯେ ଜାନିପାରବେ। ଆଉ ଇଆଡ଼ର ମେଲା କେନ୍ତା ଲାଗ୍ସି ଆଉ କି, 4 ଟଙ୍କିଆ, 5 ଟଙ୍କିଆ ନି, 3 ଟଙ୍କିଆ, 5 ଟଙ୍କିଆ, 7 ଟଙ୍କିଆ, 15 ଟଙ୍କିଆ, 20 ଟଙ୍କିଆ ହେନ୍ତା ଜିନିଷ୍ ମାନେ ଲାଗ୍ସି ସବୁ। ଆଜ୍ ଆପଣମାନଙ୍କର ସାଙ୍ଗେ ଯଦି ଲାଗିଥିବା ବୋଲେ ସେୟାର କରାମି, କାଏଁ ଲାଗିଛି କହୁନ୍ ତ, ସମସ୍ତେ ଯାଉଛନ୍ ତ ଲାଗିଥିସି। ତ 3 ଟଙ୍କିଆ ଜିନିଷ୍ କାଣା ଯେ ମୁଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରିବି, ଆପଣମାନେ ଦେଖିଲେ ପୁରା ଖୁସ୍ ହେଇଯିବେ। ତ ଚାଲୁନ୍, ସେଟା ଥିଲା କଥା, ମୁଇଁ ରେଡି ହେସି ଆଉ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ।